ତାମିଲନାଡୁର ସେ ଦିନର କଥା। ମତେ ଇହାଦେ ବି ଯଦି ୟାଦ୍ ପଡ଼ଲେ କିନି, ମୋର୍ ବାଣକେ ଧରସିଁ ଆର୍ ମୁଇଁ ମୁଠ୍ ମାରିଦେସିଁ। କାଣା ଗୁଟେ ଦିନ ଥିଲା କି ପ୍ରତ୍ୟେକ ଦିନ ଗୁଟେ ଗୁଟେ ଟୁକେଲ୍କେ ମୁଇଁ ପଟଉଥିନି ଆରୁ ଗିହଉଥିନି। ଆରୁ ତ ବେଶୀ ମଜା ଲାଗ୍ଲା କି ସେ ବୁଢ଼ୀ ମେହେଜିକେ ମୁଇଁ ଗିହାନି ଯେ। ତ ଭାଇମାନେ, ହ୍ୟାଲୋ, ହାଇ, ନମସ୍କାର, ଆପଣମାନକୁ ସ୍ୱାଗତ କରୁଛେଁ ପକେଟ୍ FM ଓଡ଼ିଆକେ। ଆରୁ ଆଜି ଗୁଟେ ନୂଆ ଷ୍ଟୋରି ଅଛେ, ତାମିଲନାଡୁକେ ଯାଇଥିନି ଆରୁ ଗୁଟେ ବୁଢ଼ୀକେ କେନ୍ତା କରି ଗିହାନି ଯେ ଆଜି ତମକୁ ମୁଇଁ କହେମି। ମୋର୍ ନାଁ ହଉଛେ ଖୁଚରୁ ଆରୁ ମୁଇଁ ତାମିଲନାଡୁ ଥିନ୍ ମିସ୍ତ୍ରୀ କାମ କରସିଁ। ମୋର୍ ଗୁଟେ ସଉକ୍ ଯେ ମୁଇଁ ନୂଆ ନୂଆ ଘର୍ ବନାବାର୍ ଲାଗି, ଆରୁ ମତେ ବହୁତ ମଜା ଲାଗ୍ସି। ଆରୁ ମୁଇଁ ଯେନ କାମ କରୁଥିନି, ସେନ ଲେବର୍ ମାନେ ବି ମୋର୍ ଠାନେ କାମ କରସନ୍। କଣ୍ଟ୍ରାକ୍ଟର ମତେ ଏକା ସବୁ ସଉଁପି ଦେସି। ଆଜକେ 5 ବରଷର କଥା। ମୁଇଁ ଯେତ୍କି ବେଲକେ ତାମିଲନାଡୁକେ ଯାଇଥିନି ଭାଇମାନେ, ସେନ ମୁଇଁ ଟଙ୍କା 1000କେ କାମ କରୁଥିନି। ଆରୁ ମୋର୍ ସାଙ୍ଗେ 10ଟା ଲେବର୍ ଥିଲେ। ସେ ଭିତରୁ ତିନିଟା ପିଲା ଆରୁ ବାକି ସମସ୍ତେ ଲେଡ଼ି ଥିଲେ। ଆମେ ଗୁଟେ କ୍ୱାର୍ଟରରେ ରହିକରି କାମ କବାର୍ କରୁଥିନୁ। ଆରୁ ଯେନ୍ ବିଲ୍ଡିଂରେ ଆମେ କାମ କରୁଥିନୁ, ସେ ତାର୍ ତଲେ ଏକା ଆମେ ରହୁଥିନୁ। ଆରୁ ଆମକୁ ଖାନା ପିନା ଦେବାର୍ ଲାଗି ଗୁଟେ ବୁଢ଼ୀଟେ ଥିଲା। ଆର୍ ସେ ବୁଢ଼ୀର ହାତ୍ ରନ୍ଧା ମତେ ବହୁତ ପସନ୍ଦ ଲାଗ୍ସି, ଯେନ୍ତାକି ଉଙ୍ଗ୍ଲିରୁ ହାତ୍ ଚାଟି ଦେବେ। ମୁଇଁ ଯେତ୍କି ବେଲକେ ମିସ୍ତ୍ରୀ କାମ କରୁଥିନି, ମତେ ସହଜ୍ କରବାର୍ ଲାଗି, ମାନେ ସହଜ୍ କରବାର୍ ଲାଗି କି ଏନ୍ତା ପାଏନ୍ ପୁନି ଦେବାର୍ ଲାଗି ହଉ କିମ୍ବା ଗିଲାଗୁଲି ଦେବାର୍ ଲାଗି ହଉ, ସବୁ କାମ କରବାର୍ ଲାଗି ଲେଡ଼ିସ୍ ମାନେ ମତେ ସାହାଯ୍ୟ କରିଥିଲେ। ଆର୍ ମୋର୍ ଗୁଟେ ହେଲ୍ପର୍ ଥିଲା, ସେ ବି ଜୁଆନ୍ ପିଲାଟେ। ମତେ ଗିଲା ଦଉଥିଲା ଗୁଟେ ସୁନ୍ଦରୀ ଟୁକେଲ୍ଟେ। ସେ ସୁନ୍ଦରୀ ଟୁକେଲ୍ ଦେଖିଲେ ମୁଇଁ ପାଗଲ୍ ହେଇଯାଉଥିନି। ଧୀରେ ଧୀରେ କରି ତାକେ ପଟାନି, ଆରୁ କିନି ମୋର୍ ଲାଇଫ୍ରେ ମୁଇଁ ଦୁର୍ଘଟା ଟୁକେଲ୍ ମାନଙ୍କୁ ଗେହିଛେଁ। ସେ ଭିତରୁ ଯେନ୍ ବୁଢ଼ୀ ମେହେଜିକେ ଗେହିଛେଁ ଯେ, ତାର୍ଟା ଆର୍ ତାର୍ ପୁଇତ୍ ଇତକ୍ ମୁଇଁ କେବେ ବି ପାସରି ନି ପାରବାର୍। ଆଜକେ ମୁଇଁ ବିହା ହେଇକରି 5 ବର୍ଷ ହେଲାନ, ଆରୁ ଆମର୍ ଘରେ ଦୁଇଟା ଛୁଆ ହେଲେନ, ଲେକିନ୍ ସେ ବୁଢ଼ୀ ମେହେଜିର ତାର୍ ପୁଇତ୍କେ ଇତକ୍ ଏକା ପାସରି ନି ପାରବାର୍। ଦିନେକର୍ ଘଟଣା କାଣା ହେଇଛେ କି, ଆମେ ସେନ ହପ୍ତାହେ କି ଦିନେ ଛୁଟି କରସୁଁ, ଆରୁ ଆମର୍ ଯେତେ ବି ଲେବର୍ ମାନେ ସମସ୍ତେ ସେଦିନେ ମାର୍କେଟ୍କେ ଯାଇଥିଲେ, ଆରୁ ମୁଇଁ ଘରେ ଥିନି। ଘରେ ଥାଇକରି ୟୁଟ୍ୟୁବ୍ରେ ଷ୍ଟୋରି ମାନେ ଶୁଣୁଥିନି। ଆରୁ ଯେତ୍କି ବେଲକେ ସେ ମେହେଜିଟା ଆମକୁ ଯେନ୍ ଭାତ୍ ଭୁତି ରାନ୍ଧିକରି ଦେସି, ସେ ମେହେଜିଟା ସକାଲର୍ 10 ବଜେ ଗାଧି ଗୁଧି କରି ଆସ୍ଲା। ଆଉ ସେ କପଡ଼ା ପାଲ୍ଟିଲା ବେଲେ ବୋଧେ ସେ ପାସରି ଯାଇଥିଲା ଯେ ମୁଇଁ ଘର୍ ଭିତରେ ଅଛେଁ ବୋଲିକରି। ସେ ଭାବିଥିଲା ଯେ ସମସ୍ତେ ତ ମାର୍କେଟ୍କେ ଯାଇଛନ୍, ଆରୁ ଘରେ କେହେ ନି ନ ବଏଲା କିନି ସେ ପୁରା ସର୍ବନା ନଗଲା ହେଇଦେଲା। ଆରୁ ସେ ମୋର୍ ସାମନା କପଡ଼ା ପାଲ୍ଟିଲା। ମୁଇଁ ଇ ସିନ୍ଟା ସବୁ ଦେଖୁଥାଏଁ। ଯେତ୍କି ବେଲକେ ସେ ଆସ୍ଲା ଭାଇମାନେ, କଞ୍ଚା କପଡ଼ା ଥିନ୍ ତାର୍ ଚୁତଲ୍ ଦୁଇଟା ଝକାସ୍ ଦିଶୁଥାଏ। ମୁଇଁ ହେତ୍କି ଦିନୁ ହେଲାନ ରହେନି ନ, ଲେକିନ୍ ଇ ବୁଢ଼ୀକେ ମୁଇଁ ଖରାପ୍ ନଜର୍ରେ କେବେ ବି ନି ଦେଖିଥେଇ। ଲେକିନ୍ ଯେତ୍କି ବେଲକେ ଆଜି ମୁଇଁ ଦେଖିନି, ମୁଇଁ ପୁରା ପାଗଲ୍ ହେଇଯାଉଥିନି। ତାର୍ ଭିତା ବଜନ୍ କପଡ଼ା ଥିନ୍ ପୁରା ଚୁକି ହେଇକରି ରହିଥାଏ। ଆର୍ ତାର୍ ଚୁତଲ୍ ଦୁଇଟା ଭିତରେ ମାନେ ପାନ୍ ପତର୍ ବେଦାନ୍ ଦିଶୁଥାଏ। ଆର୍ ସରୁଟା ଯେନ୍ଟା ଦବି ଦେଇଥାଏ ଭାଇମାନେ, ତାର୍ ଚୁତଲ୍କେ ଦେଖଲାକେ ମୋର୍ ସନ୍ନକ ପୁରା ଉଠିଗଲା। ଯେତ୍କି ବେଲକେ ମୋର୍ ବାବୁଟା ଉଠିଗଲା, ମୁଇଁ ମୋର୍ ହାତ୍କେ କଲେ କଲେ ଦେଇଦେନି ଆରୁ ହଲଉଥିନି। ଆର୍ ସେ ବୁଢ଼ୀର ସବୁ ଦୃଶ୍ୟ ଦେଖୁଥିନି। ସେ ଗୁଟେ ପରେ ଗୁଟେ ଖୁଲ୍ଲା। ପହେଲା ତ କପଡ଼ା ଖୁଲ୍ଲା। କପଡ଼ା ଖୁଲ୍ଲାକେ ଝକାସ୍ କରି ତାର୍ ଚୁତଲ୍କେ ମୁଇଁ ଦେଖି ପାଏନି। ଭାଇମାନେ, ତମେ ବିଶ୍ୱାସ୍ ନି କରବ, ସେବେଲେ ମୁଇଁ ଠେଙ୍ଗୁଆ ଥିନି। ଯେତ୍କି ବେଲକେ ଇ ବୁଢ଼ୀର ମୁଇଁ ଚୁତଲ୍କେ ଦେଖିନି, ତାର୍ ପଛ୍ ପଟର ଦୃଶ୍ୟଟା ମତେ ପୁରା ପାଗଲ୍ ଲାଗିଗଲା। ଆରୁ କିନି ମୋର୍ ବାଁଟା ପୁରା ଟଣୋ କରି ଠିଆ ଉଠଲା। ମତେ ହେବେଲେ ଲାଗୁଥାଏ କି ମୁଇଁ ଯାଏସିଁ ଆରୁ ଝାଙ୍କି ଦେଇକରି ଗିହେଇ ଦେତି କି ଆମେ ଲାଗୁଥାଏ। ଆର୍ ସେ ବୁଢ଼ୀ ମେହେଜିର ଅଲରେଡ଼ି ତାର୍ ମୁନୁଷ୍ ମରିଯାଇଥିଲାନ। ଆର୍ ମୋର୍ ପାଖେ ସେ ଭାତ୍ ରାନ୍ଧବାର୍ ଥିନ୍ କାମ୍ କରୁଥିଲା। ଯେତ୍କି ବେଲେ ଭାଇମାନେ ତାର୍ ପଛ୍ ଆଡ଼ର୍ ଦୃଶ୍ୟ ଦେଖିନି, ମୁଇଁ ସହି ନି ପାରୁଥେଇ। ମୁଇଁ ସେ କୁନ୍ତରା ଥିନ୍ କଲେ କଲେ ଚୁପ୍ ହେଇକରି ସବୁ ଦେଖୁଥାଏଁ। ବୁଢ଼ୀଟା ନଗଲା ହେଲା ଆରୁ ମୋର୍ ଆଗ୍କେ ଆଗ୍ କଲା। ଯେତ୍କି ବେଲକେ ମୋର୍ ଆଗ୍କେ ଆଗ୍ କରିଛେ ଭାଇମାନେ, ମୁଇଁ ଦେଖିକରି ପୁରା ଆବାକ୍ ହେଇଗନି। ଭାବୁଥିନି କି ଇ ବୁଢ଼ୀ ହେଇଗଲାନ ବୋଲିକରି। ଲେକିନ୍ ଭାଇମାନେ, ସେ ବୁଢ଼ୀ ନି ହେବାର୍। ସେ ଦେଖବାର୍ ଲାଗି ବୁଢ଼ୀ ଥିସି, ଲେକିନ୍ କିନି ତାର୍ ଦୁଧ୍ ଦୁଇଟା ଇହାଦେ ବି କମଲା ଏଡ଼େ ଏଡ଼େ ଅଛେ। ଆର୍ ତାର୍ ପୁଇତ୍ର ବାଲ୍ ଚାରିଆଡ଼େ ଭରି ରହିଛେ, କଲା ପୁଇତ୍ଟେ, ଗୁରା ବଦନ୍। ମତେ ଦେଖଲାକେ ଭାଇମାନେ, ମୋର୍ ହିଆଡ଼ଟା ପୁରା ଟଙ୍ଗ ଟଙ୍ଗ ହେଇଗଲା। ମୁଇଁ ଘୁଟି ବସିନି ସେନ। ଯେତ୍କି ବେଲକେ ଘୁଟି ବସିନି କି ସେ ମେହେଜିଟା କାଣା କଲା କି ମୋର୍ ସାମ୍ନା ନଗଲା ହେଇକରି ପହେଲା ସାୟା ପିନ୍ଧଲା, ତାପରେ ବ୍ଲାଉଜ୍ ପିନ୍ଧଲା, ଆରୁ କପଡ଼ା ପିନ୍ଧଲା। ମୁଇଁ ଦେଖିକରି ପୁରା ପାଗଲ୍ ହେଇଯାଉଥିନି। ତାପରେ ଯେତ୍କି ବେଲ୍କେ ସେ କପଡ଼ା ପିନ୍ଧଲା ବେଲ୍କେ ଭାଇମାନେ, ମୁଇଁ ଘୁଟି ବସିଥିନି, ଆଁଖ୍ ଲୁମିଦେନି। ମୋର୍ ଏନର୍ଜି ପଚ୍ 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 ବାହାରଲା କି ମୁଇଁ ରଡ଼ିଦେନି, ଆଃ କନି। ଯେତ୍କି ବେଲ୍କେ ଆଃ କନି ଯେ ସେ ମାଏଝିଟା ଦେଖିଦେଲା, ଇ ବୁଆ ବଏଲା ଆରୁ ସେ ଲାଜେଇ ହେଇକରି ପଲେଇ ଗଲା। ମୁଇଁ ଆରୁ ସହି ନି ପାରୁଥାଏଁ। ତାପରେ ଉଠ୍ନି ଆର୍ ସେ ମାଏଝି ପାଖ୍କେ ଗନି ଆର୍ ଚପ୍ କରି ତାର୍ ଦୁଧ୍ ଦୁଇଟାକେ ଧର୍ନି। ସେ ମାଏଝି ବଏଲା ଯେ, ଇ ବୁଆ, କିଏ କିଏ ଅଛନ୍, କାଣା ବଲବେ ବଏଲା। ମୁଇଁ ବଏନି ଯେ, ତୁଇ ହେ ଜିନିଷ୍କେ କାଏଁ ରଡ଼ୁଛୁ କି କାଏଁ ଡରୁଛୁ? ସମସ୍ତେ ବଜାର୍ ଦେଇଛନ୍। ଆର୍ ମୁଇଁ ଅଲରେଡ଼ି ମୁଇଁ ତୋର୍ ନଗଲା ବଦନ୍ ଦେଖି ସାର୍ଲିନ। ତତେ ଦେଖ୍ଲା କି କେନ୍ତା ଯେ ମତେ ଗିହାବାର୍ ଲାଗି ଖୁବ୍ ଇଚ୍ଛା ଲାଗୁଛେ। ଆର୍ ତୁଇ ମତେ ଗିହା ପାରେ ଦେ ବଏନି। ତାପରେ ସେ ମାଏଝି ବଏଲା ଯେ, ମୁଇଁ କେଭେ ବି ଏନ୍ତା କାମ୍ ନି କରବାର୍। ଆଏଜ୍କେ କେତେ ବରଷ୍ ହେଲାନ ମୋର୍ ମୁନୁଷ୍ ମରିଗଲାନ। ସେଦିନୁ ଏଖା ମୁଇଁ ଗିହେ ଗୁହା ନି ହେବାର୍, ଆର୍ ମୁଇଁ ହେନ୍ତା କାମ୍ ନି କରେ ବଏନି, ବଲିକରି କହେଲା ସେ ମାଏଝି। ତାପରେ ମୁଇଁ 500 ଟଙ୍କା ଧର୍ନି ଆର୍ ତାର୍ ମୁହେଁ ଫିକିଦେନି, ଇ 500 ଟଙ୍କା ନେ ଆରୁ ମତେ ପାରେ ଗିହା ଦେ ବଏନି। ତାପରେ ସେ ମାଏଝି ହେତ୍କେ ଚୁପ୍ ପଲା। ମୁଇଁ ବୁଝିଗନି ଯେ କିନି ସେ ମାଏଝି ଯେତ୍କି ବେଲ୍କେ ଚୁପ୍ ପଲା କେ, ମୁଇଁ ଭାବ୍ନି ଯେ ଇ ମାଏଝିଟା ବି ରେଡ଼ି ହେଇଗଲାନ ଗିହା ଦେବାର୍ ଲାଗି ବଲିକରି। ତାପରେ ମୁଇଁ ତାର୍ ଦୁଧ୍ ଦୁଇଟାକେ ଧର୍ନି ଆରୁ କିନି ଚିପିନି, କଲେ କଲେ ଚିପୁଥାଏଁ। ତାପରେ ସେ ମାଏଝି ବି ମୁଡ଼୍କେ ଆସିଗଲା, ଆରୁ ସେ ଉଲ୍ଟି ଦେଲା ଆରୁ କିନି ମତେ ଲିପ୍ କିସ୍ କରି ବସ୍ଲା। ଯେତ୍କି ବେଲ୍କେ ଲିପ୍ କିସ୍ କଲା ଭାଇମାନେ, ମୁଇଁ ଆରୁ ଡେରି ନି କରିନ। କାଲେ କିଏ ପଲେଇ ଆସ୍ବା ବଲିକରି ସେ ମାଏଝିକେ ଘର୍ ଭିତର୍କେ ନେଇଗନି ଆରୁ କିନି ସେନ ତାକେ ନଗଲା କରିଦେନି। ଆରୁ ମୁଇଁ ବି ପୁରା ନଗଲା ହେଇଦେନି। ଇହାଦେ ଗାଧି କରି ଆଉଥାଏ ଭାଇମାନେ, କେଁ ସାବୁନ୍ ମାଖିଥାଏ ଯେ ତାର୍ ଦିହିଁ ପୁରା କହଁରି ପଡୁଥାଏ। ଆର୍ ମୁଇଁ ସକାଲୁ କାଠି ପତର୍ ବି ନି କରବାର୍ ନ, ତାକେ କୁକୁର୍ ବେତାନ୍ ପୁରା ଭୁକା କୁକୁର୍ ବେତାନ୍ ତାକେ କିସ୍ କନି। ଆର୍ ସେ ମାଏଝି ବି ବୋଧେ ବହୁତ୍ ଦିନୁ ଗିହେ ନି ହେଇଥିର୍, ଯେ କିନି ସେ ମତେ ଫୁଲ୍ ସପୋର୍ଟ ଦଉଥାଏ, ମତେ ବି ସାଥ୍ ଦଉଥାଏ। ତାପରେ ହେତ୍କେ ମୁଇଁ ଦେଖା ଚାହା କନି ଆରୁ କିନି ମୁଇଁ ପୁରା ନଗଲା ହେଇଦେନି ଆରୁ କିନି ସେ ମାଏଝିକେ ପୁରା ଦୁଇ ଗୋଡ଼୍ ଟେକିଦେନି ଆରୁ ଗିହେନି। ଯେତ୍କି ବେଲ୍କେ ଗିହାବାର୍ ଲାଗି ଯାଉଥିନି, ସେ ମାଏଝି ବଏଲା ଯେ ଅଟ୍କ, ଅଟ୍କ, ହେତ୍କି କେଁ ହରବଡ଼ି ହଉଛ? ତମେ ମତେ ଗିହାବାର୍ ଆଗରୁ ମୋର୍ ପୁଇତ୍କେ ଟିକେ ଚାଟ ବଏଲା। ଯେତ୍କି ବେଲ୍କେ ପୁଇତ୍କେ ଚାଟ ବଏଲା ଭାଇମାନେ, ମୁଇଁ କେବେ ବି କାର୍ ପୁଇତ୍କେ ନି ଚାଟିଥେଇ, ଲେକିନ୍ ମୁଇଁ ଇଂଲିଶ୍ ଫିଲ୍ମ ତିନ୍ ଦେଖିଥିନି ଯେ ପୁଇତ୍ ଚାଟ୍ସନ୍ ବଲିକରି। ମୁଇଁ ତ ଟ୍ରାଏ କନି ପୁଇତ୍ ଚାଟ୍ବାର୍ ଲାଗି, ସେ ତାର୍ ପୁଇତ୍ରୁ ମହକ୍ ଆସୁଥାଏ ଯେ ମତେ ଟିକେ କେଚକେଚା ଲାଗୁଥାଏ। ତାପରେ ସେ ମାଏଝି କହେଲା କି ତମେ ଆରେ ନି ଅସ୍କଟ ନ, ମୋର୍ ପୁଇତ୍କେ ଚାଟ, ତାପରେ ମୁଇଁ ତମକୁ ଗିହା ଦେମି ବଏଲା। ତାପରେ ମୋର୍ ମୁଡ଼୍କେ ଧର୍ଲା ଆରୁ ତାର୍ ପୁଇତ୍ ତିନ୍ ଜାକି ଦେଲା। ମୁଇଁ ବି ଭାଇମାନେ ମୋର୍ ଇଚ୍ଛା ନି ଥିଲେ ବି ଜୋସର୍ ମାଡ଼େ ସେ ମାଏଝିର ପୁଇତ୍କେ ଚାଟ୍ନି। ଅବଶ୍ୟ ପହେଲା ପହେଲା ଟିକେ ମତେ ଖରାପ୍ ଲାଗୁଥିଲା। ଯେତ୍କି ବେଲ୍କେ ଛନେ ଗଲାକେ ସେ ପୁଇତ୍ରୁ ଗୁଟେ ରସ୍ଟେ ବାହାର୍ଲା। ଯେତ୍କି ବେଲ୍କେ ସେ ରସ୍କେ ଚାଟ୍ଲାକେ ମତେ ମଜା ଲାଗି ବସ୍ଲା। ତାପରେ ମତେ ବି ଇଆଡ଼କେ ମୋର୍ ଦିହିଁ ପୁରା ହିଟ୍ ହେଇଯାଉଥାଏ। ସେ ବଏଲା କି ତମେ ମୋର୍ ପୁଇତ୍ ଚାଟ, ଆର୍ ମୁଇଁ ତମର୍ ବାଁଡ଼୍ ଚୁଇଁସି ବଏଲା। ଆର୍ ସେ ମୋର୍ ବାଁଡ଼୍କେ ଚୁଇଁଲା। ଭାଇ, ତମେ ବିଶ୍ୱାସ୍ ନି କରବ, ଲାଇଫ୍ରେ ପହେଲା ହେଇକରି ମୋର୍ ବାଁଡ଼୍କେ ମୁଇଁ ଚୁହାଲାକେ କିନି ମତେ ଗୁଟେ ସିଂହରଣ ଗୁଟେ ଆସିଗଲା, ତାଜୁର୍ବା ଆସିଗଲା। ମୋର୍ ବାଁଡ଼ୁ ଯେତ୍କି ବେଲ୍କେ ଗୁଟେ ଟୁଣ୍‌ର ଟେଷ୍ଟଟା ପାଏଲା ଭାଇମାନେ, ମତେ ପୁରା 404 ଭୋଲ୍ଟେଜ୍ ଲାଗିଗଲା, ଝଟ୍କା ଲାଗ୍ଲା। ସେ ବଏଲା କି କାହାକେ କେବେ ନି ଗିହିଥିର୍ ତେଲ୍ କେଁ, ସେଥିର୍ଲାଗି ହେନ୍ତା ଝଟ୍କା ହଉଛ ବଏଲା। ତାପରେ ମୁଇଁ ବଏନି ଯେ ତମେ ପହେଲା ଆଏ ବଏନି। ମୋର୍ ଲାଇଫ୍ରେ ତ ମୁଇଁ ବହୁତ୍ ଟୁକେଲ୍କେ ଗିହିଛେଁ, ଲେକିନ୍ ଏନ୍ତା ଗିହା ମୁଇଁ ପହେଲା ଗିହଉଛେଁ ବଏନି। ତାପରେ ସେ ମାଏଝିଟା ମୋର୍ ବାଁଡ଼୍କେ ଲଲିପପ୍ ଚୁଇଲା ବେତାନ୍ ଚୁଇଲା। ମତେ ସ୍ୱର୍ଗ ସୁଖ ଲାଗୁଥାଏ, ମଜା ଲାଗୁଥାଏ। ଆର୍ ତାର୍ ଟୁଣ୍‌ର ଯେନ୍ ଜିଭ୍‌ର ତାର୍ ଲାଲସା ମୋର୍ ବାଁଡ଼୍ରେ ପଡୁଥାଏ, ମତେ ବହୁତ୍ ଭଲ୍ ଲାଗୁଥାଏ। ମୁଇଁ ବି ତାର୍ ପୁଇତ୍କେ ଚାଟୁଥାଏଁ, ଆର୍ ସେ ବି ମୋର୍ ବାଁଡ଼୍କେ ଚୁହୁଥାଏ। ଏନ୍ତା ଚଟାଚୁଟି ହେଲା ପରେ କିନି କେତେବେଲ୍ ଗଲାକେ ସେ ମାଏଝିଟା କହେଲା କି ଠିକ୍ ଅଛେ, ଇହାଚୁନ୍ ମୁଇଁ ମୁଡ଼୍କେ ଆସ୍ନିନ, ଆର୍ ତମେ ମତେ ମୋର୍ ଇଥିନ୍ ଢୁକେଇ ବସନ ବଏଲା। ତାପରେ ମୁଇଁ ବି ତାର୍ ଟୁଣୁ ମୋର୍ ବାଁଡ଼୍କେ ବହରାନି ଆରୁ ଭାଇମାନେ ଢୁକେଇଦେନି। ଯେତ୍କି ବେଲ୍କେ ମୋର୍ ବାଁଡ଼୍କେ ଢୁକେଇ ଦେଲାକେ ଭାଇମାନେ, ତମେ ବିଶ୍ୱାସ୍ ନି କରବ, ଗରମ୍ ଚୁଇଲ୍ରେ ଗୁଟେ କାଣା ଗୁଟେ ପଶିଗଲା ବେତାନ୍ ଲାଗ୍ଲା। ଆର୍ ତାର୍ ପୁଇତ୍ଟା ପୁରା ଲଗ୍ ଲଗ୍, ଲଗ୍ ଲଗ୍, ଲଗ୍ ଲଗ୍ କରୁଥାଏ। ମୋର୍ ବାଁଡ଼୍ ବି ପୁରା ଭାଇମାନେ ମୁଠାଟା ପୁରା ପଶି ଯାଉଥାଏ ଯେ ସେ ମାଏଝି ବି ପୁରା ଛଟ୍କି ଉଠୁଥାଏ। ଆର୍ କହୁଥାଏ କି ଆଏଜ୍କେ କେତେ ବରଷ୍ ହେଲାନ ମୁଇଁ ଗିହା ନି ଖେଇଥେଇ। ଆରୁ କେତେ ବରଷ୍ ପରେ ମୁଇଁ ଗିହା ଖଉଛେଁ, ମୋର୍ ପୁଇତ୍ ପୁରା ଦୁଖଉଛେ ଗୋ ବୋଲୁଥାଏ। ଯେତ୍କି ବେଲ୍କେ ପୁଇତ୍ ଦୁଖଉଥାଏ ବୋଲୁଥାଏ ଯେ ମତେ ବି ମଜା ଲାଗୁଥାଏ। ତାର୍ ଦୁଧ୍ ଦୁଇଟାକେ ଧର୍ନି ଆରୁ କିନି ଜୋର୍ ଘୁଟା ଘୁଟି ବସ୍ନି, ଜୋର୍ ଘୁଟା ଘୁଟି ବସ୍ନି। ଆର୍ ସେ ନ କିହେ ନି ଥେର୍। ସେ ମାଏଝିଟା ରଡ଼ି ଛାଡ଼ୁଥାଏ, "ଏ ବୁଆ, ଗୋଡ଼େ ଟେକି କରି କର ମତେ, ଆଁଠୁ ମାରି କରି କର, ଆର୍ ଟିକେ ଭଲ୍ କରି କର ଗୋ, ଆର୍ ଟିକେ ଭଲ୍ କରି କର" ବୋଲୁଥାଏ। ମୁଇଁ ବି ଇଂଲିଶ ଗିହାଲା ବେଦାନ ଭାଇମାନେ, "ଓଃ, ଭଲ୍ ଲାଗୁଛେ, ଭଲ୍ ଲାଗୁଛେ" ବୋଲିକରି ପେଲା ପେଲି ଦଉଥିନି। ଜୋର୍ ଜାର୍ ପେଲି ପେଲି ସାରଲା ପରେ କିନି ତାକେ ଘଙ୍ଗ କନି। ଆରୁ ତାକେ ଘଙ୍ଗ କରି ପାରେ ଗିହାନି। ଏନ୍ତା ଗିହାବାର୍ ଛୁଟେ ଛୁଟେ ଭାଇମାନେ, କେତେବେଲେ ମୋର୍ ଏନର୍ଜି ବାହାରିଗଲା ଯେ ମୁଇଁ ବି ସୁନ୍ ନି ପାଇ ପାରନି। ଆର୍ ସେ ମାଏଝି ସେ ଭିତରେ ତିନ୍ ଥର୍ ଝୋଡ଼ି ଛାଡ଼ିଥିଲାନ। କହେଲା କି "ବଡ଼ା ବଢ଼ିଆଁ ଗିହୁଛ ଗୋ। ମୁଇଁ ଯଦି ଜାନିଥିତି ବୋଇଲେ କିନି, ଯେବେଠୁ ତମର୍ ପାଖ୍କେ ଆସ୍ନି, ସେବେଠୁ ଗିହା ଘିଥିତି। ଲେକିନ୍ ମୁଇଁ ଟୋଟାଲି ନି ଜାନିଥେର୍। ହେଥିର୍ ଲାଗି ତମେ ଯେତେବେଲେକେ ଫଲମୂଲ୍ ଆନବ କି ସାରୁ, ଆଲୁ, ବାଇଗନ୍ ଆନ, ସେଥିରେ ଏକା ମୋର୍ ଆଙ୍ଗ୍ଠି କୁଚି କୁଚି ମୋର୍ ପୁଇତ୍କେ ମୁଇଁ ଶାନ୍ତି ଦେଇଥିନି। ଇନୁ ଇନ୍କେ ମତେ ଡବଲ୍ ସାଲେରୀ ଦେବ ଆରୁ କିନି ଡେଲି ମତେ ରାତି ସାରା ଦଲବ ନ" ବଏଲା। ସେଦିନୁ ଭାଇମାନେ, ତମେ ବିଶ୍ୱାସ ନି କରବ, 2 ବର୍ଷ ଖଣ୍ଡେ ମୁଇଁ ତାମିଲନାଡ଼ୁରେ ରହିନି, ଆର୍ 2 ବର୍ଷେ ଏଖା ମୁଇଁ ତାକେ ଜୋର୍ ଜାର୍ ଦଲି ଦେନି। ତାର୍ ପୁଇତ୍ ପୁରା ଭଙ୍ଗା କରିଦେନି। ଆରୁ ମୋର୍ ବାଣର ସୁଖରେ ସେ ମାଏଝିଟା ବହୁତ୍ ଖୁସ୍ ଥିଲା। ମନ୍ କଲେ ଏବେ ବି ବିହା ହେଇ ସାର୍ନିନ, ଫେର୍ ବି କିନି ସେ ମାଏଝିର୍ ପାଖ୍କେ ଯାଏସିଁ। ଲେକିନ୍ ତାର୍ ପହେଲା ଗିହା ମୋର୍ ଲାଇଫ୍ରେ ମୁଇଁ କେବେ ପାସରି ନି ପାରେଁ। ମୋର୍ ଲାଇଫ୍ରେ ମୁଇଁ ଯେନ୍ ପହେଲା ସେ ମାଏଝିକେ ଗେହିଛେଁ, ଯେନ୍ ମଜାଟା ଦେଇଛେ, ସେ ମଜାଟା ମୋର୍ ମାଏଝି ବି ମତେ ନି ଦେବାର୍। ଲେକିନ୍ ସେ ମାଏଝି ମତେ, ସେ ବୁଢ଼ୀଟା ମତେ ଦେଇଥାଏ। ଭାଇମାନେ, ଆମର୍ ଇ ଷ୍ଟୋରିଟା ଆପଣମାନଙ୍କୁ କେନ୍ତା ଲାଗ୍ଲା? ଯଦି ଆପଣମାନଙ୍କୁ ଟିକେ ବି ମଜା ଲାଗିଛେ ବୋଇଲେ ଆମର୍ ଭିଡ଼ିଓକେ ଟିକେ ଲାଇକ୍ କରିଦେବେ ଆରୁ କମେଣ୍ଟ କରିକିରି କହେବେ। ଭଦ୍ର ବ୍ୟକ୍ତିମାନେ ଆରୁ 18 ବର୍ଷର ତରର୍ ପିଲା ଛୁଆମାନେ ଏ ଭିଡ଼ିଓକେ ନେଇ ଦେଖିବେ। ଯଦି ଆଲମାଲ୍ ଦେଖିଲେ ବୋଇଲେ ବି ଚୁପଚାପ ପଡ଼ବେ ଆରୁ ଚୁପ୍ ପଡ଼ିକରି ପଲେଇ ଯିବେ। ପହେଲା ହେଇକରି ପକେଟ୍ FM ଓଡ଼ିଆକେ ଦେଖୁଛ ବୋଇଲେ କିନି ଆରୁ ସବସ୍କ୍ରାଇବ୍ ନି କରବାର୍ ବୋଇଲେ ସବସ୍କ୍ରାଇବ୍ କରିକରି ରଖବେ। ଆମେ ନୂଆ ନୂଆ ଭିଡ଼ିଓ ଛାଡ଼ଲେ ଆପଣମାନେ ଦେଖିପାରବେ, ଶୁନିପାରବେ ଆରୁ ମସ୍ତ ଏନ୍ଜୟ କରିପାରବେ। ଜୟ ମା ସମଲେଇ।